ହ୍ୟାଲୋ ସାଙ୍ଗମାନେ, ଗୁଡ୍ ଇଭିନିଂ। ତ ଏବେ ହେଇଗଲାନ 5:30 ହେଇଗଲାନ। ମୁଇଁ ଇଟା ସନ୍ଧ୍ୟା ସନ୍ଧ୍ୟା ଦେଇ ସାରିଲିନ। ବାବୁ କାଁ ଗୋଟେ କହିବି ବୋଲୁଥିଲା ହେଲା, ତ ଇଛାଙ୍କା ଯାଁ ଯାଁ କହୁଥିଲେ ସବୁ ଇଛାଙ୍କା କହ ହେଲା, କହ, କହିଦେ। ହ୍ୟାଲୋ ସାଙ୍ଗମାନେ, ଯେନ୍ ମୁଇଁ କହେସି କି ନି, ସେ ଏଇ ଯୋଉ ସାଙ୍ଗମାନେ, ତୁଇ ତୋର ଭାଷାରେ କହ ତ, କେନ୍ତି କହୁଥିଲୁ ବାବୁ ଇଛାଙ୍କା? କହିଦେ ତ। ହ୍ୟାଲୋ ସାଙ୍ଗମାନେ ବୋଲ ଦେ। ଏ ନମସ୍କାର ଟିକେ କରିଦେ ସିନା। ମୋବାଇଲ ସାମନାକୁ ଆଇଲେ କିଛି ନାଇଁ କହେ। ସେ ଯଦି ଏକଲା ଥିବା କି ତାର ତା ସୁକୁ କାଁ କାଁ ଯେ କହୁ ହଉଥିସି ନ ହେଲା। ମୁଇଁ ଯାଁ ଯାଁ କହୁଛେ ସେ ଶୁନୁଛେ କି ନି, ସେଟା କହି ହଉଥିବା ତାର ସୁକୁରୁ। କହିଦେ ତ ବାବା। କହିଦେ, ଆଗୋ, କହିଦେ ତ ଧନ ଟିକେ। ଆଗୋ, ମୋର ଅଗଲା। କହିଦେ ତ ଟିକେ ଗୋ। ମୁଇଁ ଯେନ୍ ହ୍ୟାଲୋ ସାଙ୍ଗମାନେ ନମସ୍କାର ସବୁବେଲେ ବଲସି କିନି, ସେ ବି ହେନ୍ତି କହୁଛେ। ତାର ଇଏରେ କେତେ ପୁରା ହସି ହସି ମରବ ପୁରା ଯେନ୍ତି କହୁଥିଲା। ମୁଇଁ ସନ୍ଧ୍ୟା ଦେଲା ବେଲେ କତେ ତାର ସୁଖୁନ କହି ହଉଥାଏ କିନି। ବୋଇଲେ ମୁଇଁ ଭାବିଲି ଭିଡିଓରେ କରବି, ସୁଟ ବୋଲୁଥିଲି, ଏଇଛାଙ୍କା ନାଇଁ କୁହା ବୋଲଛି ଆଉ। କହିଦେ ତ ବାବୁ ଟିକେ, ହ୍ୟାଲୋ ସାଙ୍ଗମାନେ ବୋଲେ ତ। ନମସ୍କାର କରିଦେ ତ ବେଟା। ଇବା ଦେଖଲ, ଦେଖଲ, ଏଇଟା ଦେଖଲ, ଇବା। ଇବା। ଦେଖଲ। କାଁ କଲୁ ହେଟା? କାଁ କଲୁ ହେଟା? ଯା, ତ ସୁଇଟର ଚିରି ହେଇଗଲା। ଇଟା ଇଛାକା ଅଲଗା ହି ନାଇଁ ହୁଏ ପୁରା, ଦେଖଲ କେନ୍ତା କରିଦେଲା ଇଟା ଯେ। ଉଠ ଛାଡ଼। ଇଟା କାଁ କଲୁ ରେ? ଇଟା କେନ୍ତି ଘିଚି କେନ୍ତା? ନା, ନା, ଘିଚ ନାଇଁ। ସେ ଯେତେ ଥଣ୍ଡା ବି ହଉ କି ନି, କେବେ ବି ସୁଇଟର ନାଇଁ ପିନ୍ଧେ ମୋର ପୁଅ, ହେଲା। କାଁ ହେଲା? ହିଟି ଗଲା? କିଏ ହିଟାଲା? ମୁଗୁ। ତାର ବାପା ସବୁବେଲେ ଯାହା ବି ହଉ, ଗୁଟେ ଯାହା ବି କହିଲେ କି ନି, କରସନ୍ କି ନି, ସେ ବି ହେନ୍ତା। କରେ ତ? ହିଟି ଗଲା। ହଁ। କେତେ ଜାଣିଛେ ମୋର ପୁଚୁ, ମୋର ଗୁଦଲୁ, ମୋର ଗୁଦଲୁ, ମୋର ଗୁଦଲୁ। ହିଟି ଗଲା ଯେ ଅଲଗା ଦେବି ଆ। ଅଲା କରୁଛେ, ଅଲଗା ମାନେ ବୋଲେ ଅଲଗା, ଅଲା। ହେଟା ବି ଖୋଲି ଦେ ବୁଗା, ସାର୍ଟ ବି ଖୋଲି ଦେ। ହଁ, ଖୋଲି ଦେ। ହଁ, ଖୋଲି ଦେ। ସାର୍ଟ ବି ଖୋଲି ଦେ, ନାଇଁ ପିନ୍ଧ। ସାର୍ଟ ହେଲା କାଇଁ ପିନ୍ଧିବୁ? ଖୋଲ, ହଁ, ଖୋଲ। ଦେ, ଫାଡ଼ି ଦେ ପୁରା। ଜୟ ଶ୍ରୀ ରାମ ବୋଲ ଦେ, ଫାଡ଼ି ଦେ ପୁରା। କେତେ ଜାଣିଛୁ ମୋର ଗୋଧ, ମୋର ଗୋଧ ଲୋ, ମୋର ଗୋଧ। ତ ଇଛନକା ବର୍ଷା ବୁର୍ଷା ନାଇଁ ହେବା କହ, ହେନ୍ତା କାଁ କି ମେଘୁଆ ପାଗ ଖାଲି କରିଛେ, ଥଣ୍ଡା ଲାଗୁଛେ ଖାଲି, ଛାଡ଼ଲା ବର୍ଷା। କେନ୍ତା କରିଛେ ଯେ, ଇଟା 5:30 ହେଇଗଲାନ। ହେଲା, ଇଟା ମୁଇଁ ଜଷ୍ଟ ଇଛନକା ସନ୍ଧ୍ୟା ସନ୍ଧ୍ୟା ଦେଇ ସାରିଛେ, ଏନ୍ତା କରିଛେ। ବାକି ଯେନ୍ ସକାଲୁ ଯେନ୍ ବର୍ଷା ହେଲା, ଦେଖ କେତେ କେତେ ପାନି ପୁରା ହେଇଯାଇଛେ, ଦେଖ ପୁରା ବହୁତ ବର୍ଷା ହେଲା ପୁରା, କେତେ ନି କେତେ ପାନି ପୁରା ହେଇଯାଇଥିଲା। ହେଲା। ଆଜି ସେ ଘର ଆଣ୍ଟି ଘରେ ନାଇଁନ କିନି, ଆମର ଘର ଓନର ଯାଇଛନ୍ ତାକର ଘରକେ। ଆଜି ଇଆଡ଼େ ଫୁସପୁନି ମନାଉଛନ୍ ତ ବୋଇଲେ ଯାଇଛନ୍ କିନି, ବୋଇଲେ ହେଟା ଚାବି ଚୁବା ଦେଇଥିଲେ। ମୁଇଁ ପାନି ପୁନା ଆଜି ମୁଇଁ ମଟର ଚଲାଲି, ମୁଇଁ ମଟର ଫଟର ଚଲାଲି, ଆଉ ଇଛନକା ହେଟା ବନ୍ଦ ବାନ୍ଦ କରିକି ଆସିକିରି ଗୋଡ଼ ହାତ ଧୋଇକିରି ସନ୍ଧ୍ୟା ସନ୍ଧି ଦେଲି। ନୁହେଁ ଆସନ୍ତାଲି ସେମାନେ କେତେ ଲୋକ ଆସବେ ଯେ, ବେଲେ ଗୁଡ଼ିକ ପଲେଇ ଆସମୁ ବୋଲୁଥିଲେ ତ ନୁହେଁ ଆସନ୍ତାଲି କେତେ ଲୋକ ଆଇବେ ଯେ। ଆମର ଗାଁ ଆଡ଼େ କିନି କାଲିକି ଫୁସପୁନି ମନାଉଛନ୍ ଗୁରୁବାର ଦିନ ହେଲା, ଇଆଡ଼େ ଯେ ଆଜି ବୁଧବାର ଦିନ ମନାଉଛନ୍ ଇ ହେନ୍ତା କାଣା ଗା, ସମ୍ବଲପୁରେ। ଆଉ ଆମର ଗାଁ ମାନକୁ ଯେ କାଲକି ମନାବେ ଯେ ଗୁରୁବାର ଅଇଁସା ପତର ନାଇଁ ଖନ୍ ଯେ ଆଜି ଖାଇବେ ସେମାନେ। ଆଉ କାଲକି ପିଠା ମଣ୍ଡା ପୁରା ରାତି 3ଟାରୁ ଆମର ଶାଶୁ ଘର ହେନେ ପୁରା ଉଠିକିରି କରସନ୍ ପୁରା। ତ ମୁଇଁ ଭାବୁଛେଁ କାଲକି ବି ମୁଇଁ ବି କରିବି, ବିରି ବୁତରାଇଛେଁ ନୁହେଁ ବାଟନ୍ ତାଲି ଯାଉଛେଁ ବାଟି ବୁଟା ଦେବି, ରଖିଦେବି ପୁରା ସକାଲୁ ଫୁଲିକି ଥିବା। କାଁ କାଁ ଯେ କହୁଛେ ଶୁନ, କହ। କାଣା କହୁଛେ? ମୁଡ଼ିଆଟେ ମାରିଦେ ତ ବେଟା। ଜେଜେ କରିଦେ, ଜେଜେ କରିଦେ, ମୁଡ଼ିଆଟେ ମାରିଦେ। ମୁଡ଼ିଆଟେ ମାରିଦେ ଧ କରି। ହଁ, ମୁଡ଼ିଆଟେ ମାରିଦେ, ମୁଡ଼ିଆ ମାରସନ୍ ରେ ମାକେ, ହଁ ରେ, ହଁ, ଦେଖଲ? ମୋର୍ ପୁଅ ହେନ୍ତି ମୁଡ଼ିଆ ମାରୁ ମାରୁ ପୁରା ଲଉଟି ଯାଇସି, ପୁରା ସାଧନ ମାରିଦେସି। ତ ଚାଲ୍ ଯିମା, ଚା, ଚା, ଚାଲ୍, ବାବୁକୁ ଖୁଆଇ ସାଇଲି ନ, ସେ ତା କାଣା କା, ଏଇଟା କ୍ଷୀର ବିସ୍କୁଟ ଖାଇଲାନ, ତାପରେ ଆର୍ ଟିକେ ଗଲା ଏନ୍ତା କ୍ଷୀର ହର୍ଲିକ୍ସ ଦେଲି ପିଇଲାନ। ତ ମୁଇଁ ଯାଉଛେ ମୋର୍ ଲାଗି ଚାହା ଚୁହି ଟିକେ କରବି, ତାର୍ ବାପା ତ ନୁହେଁ ଆସନ୍ତାଲେ। ଆର୍ ଭିଡିଓ ଟିକେ ମୋର୍ ଏଡିଟିଂ କରବାର ଅଛେ, ତ ପଛେ ମିନ୍ କଥା ହମା ହେଲା। ତ ଦେଖୁନ୍ ସାଙ୍ଗମାନେ, ଆଇଜାନ୍ ଶୁଇ ପଡଲାନ ହେଲା, ଆଉ ଏବେ ବାଜିଗଲାନ 9ଟା ବାଜବା ଆଉ 15 ମିନିଟ୍ ଅଛେ। ତ ଏଇନା ମୋବାଇଲ ଧରିକିନା ବସିଛେଁ ଦେଖ, କାହିଁ ଲାଗି ନା ମୋର୍ 500 ସବସ୍କ୍ରାଇବ୍ ହେବାର ଅଛେ, ଆର୍ ଦୁଇ ଜଣ ବାକି ଅଛନ୍। ଆର୍ ଦୁଇ ଜଣ କେ କେ କରିଦିଅ ରେ ଭାଇ ରେ। ଆର୍ ଦୁଇ ଜଣ ସବସ୍କ୍ରାଇବ୍ କରିଦେଲେ କିନି ମୋର୍ 500 ହେଇଯିବା। ମତେ ବହୁତ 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 ଖୁସି। ସବସ୍କ୍ରାଇବ୍ ହେବାର ଅଛେ ତ ବହୁତ ବହୁତ ଖୁସି ଲାଗେ। ସମସ୍ତଙ୍କୁ ଦିଲରୁ ପୁରା ଧନ୍ୟବାଦ ଦଉଛେ। ତ ତାର୍ ବାପା ନୁହେଁ ଆସନ୍ତାଲେ। ତ ତାର୍ ବାପା ନୁହେଁ ଆସନ୍ତାଲେ, ଦେଖ 9 ବାଜବା, ନୁହେଁ ଆସନ୍ତାଲେ ବୋଇଲେ କିନି, ବେଲାରେ ବି ହେନ୍ତି ଖାଇ ନାଇଁ ଆସିଲେ, ରାନ୍ଧିଥିଲି ଖାଇ ନାଇଁ ଆସିଲେ। ହେନ୍ତା କରସନ୍, ଯେନ୍ ଯେନ୍ ରାନ୍ଧିଥିବି ଖାଇ ନାଇଁ ଆସନ୍। ତ ସେ ରନ୍ଧା ଯେନ୍ ଯାହା ଭାତ ତୁନ ଯେନ୍ ଯାହା ରାନ୍ଧିଲେ, ମୁଇଁ ଖାଲି ଯୁଡ଼େ ଖାଇଛେଁ, ବାବୁ କାଣା ଏତ୍କି ଖାଇଛେ। ତ ମୁଇଁ ଯେନ୍ ଯାହା ଯୁଡ଼େ ଖାଇଛେଁ ଖାଇଛେଁ, ଆର୍ ତ ସବୁ ଭାତ ତୁନ ପୁରା ଅଛେ, ଆଉ ନାଇଁ ରାନ୍ଧା ଏଛେନ୍କା ହେଲା। ସେଟା ଗରମ କରିକି ସେମାନଙ୍କୁ ଦେବି, ଖାଇବେ। ତ ମୁଇଁ ତ ଆଜି ନାଇଁ ଖା, ମୁଇଁ ହେତା କାଁ କି କ୍ଷୀର ମୁଢ଼ି ଯୋଡ଼େ ଖାଇଦେବି ଆଉ ଶୋଇ ପଡ଼ବି। ଭାତ ନାଇଁ ଖାନ। ଆଉ ଯେନ୍ ଶୀତ କରିଛେ, ମତେ ଭାତ ଖାଇବାର୍ ଲାଗି ଗଧରା ଲାଗୁଛେ ହେଲା। ତ ଆର୍ ନାଇଁ ବି ରାନ୍ଧା, ଆଉ ତାକୁ ଯାହା ଅଛି ସେମାନଙ୍କୁ ଗରମ କରିକିରି ଖାଲି ଦେଇଦେବି, ସେମାନେ ଖାଇବେ। ଆଉ ଆଜି ରାନ୍ଧବାରୁ ବି ଭାବିଲି, ହେଥିଗୁନୁ ଆଜି ମୋବାଇଲ ଧରିକିନା ବସିଛେଁ। ତ କେତେବେଲେ ମୋର 500 ସବସ୍କ୍ରାଇବ୍ ହେବେ ବୋଲି। ହେନ୍ତା କରସନ୍ ତାର ବାପା କେନ୍ତା ଯେ ଦିନେ ଦିନେ ବେଲାରେ ବୋଇଲେ ବେଲାରେ ଖାଇ ଆସିବି ବୋଇଲେ ମୁଇଁ ରାନ୍ଧିଲି ହେଲା, ଆର୍ ଦେଖିଲା ବେଳକୁ ଖାଇ ନାଇଁ ଆସିଲେ। ସେ ଖାଇବାଟା ରହିଲା କି ନାଇଁ, ଆରେ ହାକୁ କାଣା ଫିକବ ହେତ୍କିଟା ଭାତ ତୁନ ଯାକ? ନାଇଁ ତ ଫିକାମୁ, ଯାହା ହେଇଗଲେ ହେଇଯିବା ବାବୁ। ଭାତ ଭୁତା କେବେ ଟିକେ ନାଇଁ ଫିକ୍ସି ହେଲା, ମତେ ଭଲ୍ ନାଇଁ ଲାଗେ। ବେଶୀ ବି ବାସି ଭାତ 2 ଦିନରଟା ଯଦି ବି ବଲିଯିବା କିନି, ନାଇଁ ଖାଇ ହେବା, ତଥାପି ଯଦି ବଲିଗଲା, ତାହାକୁ ପିଠା ହେଲେ କରିଦେବି ପଛେ କିନି, ଆର୍ ତାହାକୁ ଫିକା ନାଇଁ କେବେ ହେଲା। ତ ହେଥିଗୁନୁ ଆଜି ତ ସୁଖାନ ରଖିଦେଇଛେଁ, ଖାଲି ଟିକେ ଗରମ କରବି, ପାନି ଟିକେ ଫୁଟେଇକି ଗରମ କରବି ତାହାକେ। ନହେଲେ ଦେଖିବି ସେମାନେ ଯଦି, ନହେଲେ ଟମାଟୋ ପିଆଜ ଦେଇକି ଭାଜିଦେବି। ଆଉ ଶାଗ ଅଛେ, ତରକାରୀ ଅଛେ, ତ ଖାଇଦେବେ, ଆଉ ନାଇଁ ରାନ୍ଧାନ। ତ ଦେଖୁଛ କେତେବେଲେ ତକ୍ ମୋର 500 ସବସ୍କ୍ରାଇବ୍ ହେବା ଯେ ୱେଟ୍ କରିଛନ୍, ଦେଖ କାଁ କାଁ ହଉଛେ ଯେ। ଆଜି ଠିକ୍ ଦିନେ ବି କିନି ମୋର୍ ନେଟ୍ ସରିଯାଇଛେ, ନେଟ୍ ସରିଯାଇଛେ ଯେ ନାଇଁ କହନ, ଭିଡ଼ିଓଟେ ବି ଆଜି ନୁହେଁ ପୋଷ୍ଟ କରାତାଲି। ସେ ଭିଡ଼ିଓଟା କିନି ପୋଷ୍ଟ କରିଦେଇଛେଁ, ଆଉ କିନ୍ଦରୁଛେ ଯେ କିନ୍ଦରୁଛେ, ଦେଖିଲା ବେଳକୁ ଡାଟା ସରିଯାଇଛେ। କାଏଁ ଲାଗି ଆଜି ମୋବାଇଲ ବାବୁ ଦେଖିଛେ ନ ଯେ ଦେଖିଛେ, ସବୁ ଡାଟା ମୋର୍ ସାରି ଦେଇଛେ। ବୋଇଲେ ପୋଷ୍ଟ କରୁଛେଁ, ସେଟା ଅଧାରେ ଅଟକି ଯାଇଛେ। ତାର୍ ବାପା ଯେ 9 ବାଜବା ନୁହେଁ ଆସନ୍ ତାଲି, ତାକର୍ନୁ ହଟସ୍ପଟ୍ ନେସି ଆଉ କରସି ହେଲା। ତ ସେ ହଟସ୍ପଟ୍ ତାକର୍ନୁ ଆନବି ବୋଲଛେ, ତା କାଣା ଗା, ଇବା ଗୁଟେ ସବସ୍କ୍ରାଇବ୍ କମିଗଲେ ଯେ ରେ। କେଜାନେ ବୋ ହେନ୍ତା ହେସି ପିରେ ପିରେ କେନ୍ତା ଯେ। ତ କିଛି କଥା ନାଇଁ, ଆଉ ତିନି ଜଣ। ତ ତାର୍ ବାପା ନୁହେଁ ଆସନ୍ ତାଲି, ତା କାଣା ଗା ହଟସ୍ପଟ୍ ଟିକେ ନେବି ବୋଲଛନ୍ ଯେ, କେତେବେଲେ ଆସବେ ଯେ କେ ଜାନଛେ। ଆସଲେ ନେବି ଆଉ ମୁଇଁ ପୋଷ୍ଟ କଲେ ଯାଇକିରି ହେଲା। ତ ତାର୍ ବାପା ଆସଲେନ। ଆଉ ଏଟା ଦେଖ, ସେ ଯେନ୍ ବିରି ବୁତରେଇଥିଲେ କିନି, ଖାଲି ବିରି ଏଟା। ତ ଏଟା ମୁଇଁ ଏଛେନକା ଅଲଗେଇ ଦଉଛେଁ, ଏଟା ରଖିଦେବି, ଏଟା ସକାଲୁ କରବାର୍ ଲାଗି ହେଲା। ଖାଲି ବିରି ବାଟିଲେ ପୁରା ମେସିନ୍ ପୁରା କେନ୍ତା ହେଇଯାଉଛି। ଶୀତ କରୁଛେ କେଡ଼େ ବଡ଼େ ରେ ବାବା। ତ ଦେଖୁନ୍ ସାଙ୍ଗମାନେ, ଏଟା ମୁଇଁ ଖାଇଦେବି, ଆଉ ସାଙ୍ଗେ କ୍ଷୀର ଆଉ ମୁଢ଼ି ଯୋଡ଼େ ଖାଇଦେବି। ଆର୍ ସେମାନଙ୍କ ଲାଗି ଏତେ ବାଢ଼ି ବୁଢ଼ା ଦେଲେନ, ଏଟା କାଣା କାଣା ଧନ୍ଦା କଲେନ ସେମାନେ, ମୁଇଁ ଚାଲଲି। ଯାହା କରୁଛନ୍ କରୁନ୍। ତ ମୁଇଁ ଗଲି, ଗ୍ୟାସ୍ ତଲୁ ବନ୍ଦ କରିଦିଅ ହେଲା। ତ ସେମାନେ ଖାଇବେ ହେଟା ଭାତ, ମୁଇଁ ଖାଇଦେବି ଏଟା କ୍ଷୀର ମୁଢ଼ି। କାଁ କର୍ମା କହ? ଦୁଇ ଜଣ ରହିଲେ ସିନା ଏନ୍ତା ହେସି ପରେ। ମୁଢ଼ି ଡବାଟା କାଇଁ ଗଲା? ଆଇଜାନ୍ ଶୋଇଲାନ ପୁରା ପଟାଙ୍ଗ କରି ଶୋଇ ପଡ଼ିଛେ। ଦେଖ କେତେ ଟାଇମ୍ ହେଇଗଲାନ ଦେଖ। କାଁ କରବ କହ? 10 ବାଜବା। ତ ସାଙ୍ଗମାନେ, ମୁଇଁ ଚାଲଲି ଖାଇବାର୍ ଲାଗି। ତ ଆଜି ଭିଡ଼ିଓ ଯଦି ସମସ୍ତଙ୍କୁ ଭଲ୍ ଲାଗିଥିବା ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍।